ମିଟିଂ ସରଲା, ଆଉ ଇଆଡ଼େ ଦେଖିପାରୁଥିବେ। Hey guys, good morning, welcome back to my new vlog. ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଦେଖିପାରୁଥିବ ମୌସମ ବହୁତ ବଢ଼ିଆ ଅଛେ, ଆଉ ଖରା କରୁଛେ। କାଲି ବାଦଲ କରୁଥିଲା, ଏତେ ଖରା ବି ନି କରୁଥାଇ। ତ ଆଠ ଆଡ଼େ ବୁଲି ଯିମା। ଆଉ ହନୁମାନ ମାନେ ବହୁତ ଆସିଛନ୍, ଆମର୍ ଝୁନଗାକେ ଖାଇ ଖୁଆ ଦେଲେ ନ ଭାଗେ ଯାଏ। ଆଉ କେତେ ଅଛେ ଝୁନଗା ଝୁନଗି ବି ଶୁଖଲାନ ବେଲେ ତୁଲମା, ଆଉ ମଡ଼ିଆ ବି ଶୁଖି ବସଲାନ, ଆଉ ମଡ଼ିଆ ବି ଖୁଟମା। ଇଆଡ଼େ ଦେଖିପାରୁଥିବ ଦା ଆଉ ବସ୍ତା ବି ଧରିଛେଁ ମଡ଼ିଆ ଖୁଟବାର୍ ଲାଗି। ଆରୁ ଆମର୍ ଝୁନଗା ବି ହେଇଗଲାନ। ତ ଯୋଉ 2-4 ବର୍ଷ ଆଗ ଇଟା ସବ୍ ପଡ଼ିଆ ମାନେ ଖାଲି ଥିଲା, ପୁରା ଖାଲି ଥିଲା। ଆଉ ଇଟା ଗୁଟେ ଏନ୍ତା ତାମାନେ ବୁଟାଟେ ଆସଲା, ଗୁଟେ ଲଟାଟେ ଆସଲା, ଲଟା କୁହା ନି ଯାଏ, ଗୁଟେ ଗଛଟେ ଦେଖିପାରୁଥିବ। ଇଟା ପ୍ରାୟ ସବୁଆଡ଼େ ବ୍ୟାପି ଦେଲାନ, ଯେତେ ଜାଗା ଖାଲି ଥିଲା ଖାଲି ବି ନିନ, ପୁରା 2-4 ବର୍ଷ ଭିତରେ ସବ୍ ବ୍ୟାପି ଦେଲାନ। ଇଆଡ଼ୁ ସିଆଡ଼ୁ ଯିବା ଲାଗି ବି ମୁସ୍କିଲ୍ ହେସି, ଏନ୍ତା ବନ୍ହା ମାନେ ଲାଗିଗଲାନ ଯେ। ତ ଫାଇନାଲି ଆମର୍ କପା ଆଁଟ୍ ମୁଡ଼ସାକେ ପହଞ୍ଚିନି। ଆଉ ଇଟା ହଉଛେ ଆମର୍ କପା ଆଁଟ୍, ଆଉ ମଝିରେ ମଝିରେ ରେହେଡ଼୍ ବି ଦିଆ ହେଇଛେ। ଆଉ ଇଆଡ଼େ କୁଲୁଥ୍ ବୁନା ହେଇଛେ, ଯେନ୍ଟା ଦେଖି ପାରୁଥିବ ପଡ଼ିଆ ଏନ୍ତା ଦିଶୁଛେ, ସେଟା ଆମର୍ଟା ନି, ସେ ମର୍ଦା ଘରଟା। ଆଉ ଇଆଡ଼େ ଝୁନଗା ଦେଖି ପାରୁଥିବ, ଇଟା ଝୁନଗା ଜଗା ହେଇଛେ କପା ଭିତରେ। ଆଉ ଏକ୍ସଟ୍ରା ଯେନ୍ଟା ଝୁନଗା ଜଗା ହେଇଛେ, ସେଟା ହନୁମାନ ମାନେ ଖାଇଦେଲେ ନ ଭାଗେ, ଆଉ ଭାଗେ ବଞ୍ଚିଛେ, ଆଉ ଯେତେ ଶୁଖିଛେ ଆଜି ତୁଲମା। ତ ଆଗଡ଼ା ଯିମା ଏଛେନକା। ଆଉ ଲାଖି ବି ପ୍ରାୟ ବସିଗଲେନ, ଦେଖେଇ ଦଉଛେଁ। ଲାଖି ବି ବହୁତଟେ ଲାଖି ବସିଛେ, ଦେଖି ପାରୁଥିବ ଝୁନଗାରେ। ତ ଭାଗେ ଝୁନଗା ବସି ବସି ଖାଇ ଦେଇଛନ୍। ଆଉ ଆଗୁ ହନୁମାନ ମାନେ ନି ଆସତେ, 2-4 ବର୍ଷ ଆଗରୁ। ଇଟା ଯେନ୍ଟା ରେଲ୍ ସୁକତେଲ୍ ଡ୍ୟାମ୍ ଆଡ଼ୁ ପଲେଇ ଆସୁଛନ୍ ହିଆଡ଼ୁ ହନୁମାନ ମାନେ। ଆଉ ଇଆଡ଼େ ସବୁ ଆମର୍ ଇଆଡ଼େ ଚାପି ବସଲେନ। ତ ଏଛେନକା ମୁଇଁ ପହଞ୍ଚିନି ଆମର୍ ଝୁନଗା ଆଁଟ୍କେ। ଆମର୍ ଝୁନଗା ଶୁଖିଗଲାନ ଭାଗେ, ଆଉ ଭାଗେ ନି ଶୁଖବାର୍ ତେଲ୍। ଆରୁ ହନୁମାନ ମାନେ ତ ପୁରା ଭାଗେ ନାଶ କରିଦେଲେନ। ଆଉ ଇଆଡ଼େ ଦେଖମା କପା, ଏଇ ଉପର ଆଡ଼େ କପା ଜଗା ହେଇଛେ, ଆଉ ତଲ୍ ଆଡ଼େ ଇଟା ଝୁନଗା ଜଗା ହେଇଛେ। ଆଉ ଦେଖମା ବେଲେ ଇଟା ଭାଗେ କଞ୍ଚା ଅଛେ ତାହେଲେ, ଆର୍ ଭାଗେ ଶୁଖଲାନ। ଆର୍ ହନୁମାନ ମାନେ କାଲି ତ ସବୁଆଡ଼େ ବସି ଦେଇଥିଲେ, ବସିକିରି ଖାଉଥିଲେ। ତ ଯିମା ସେ ଜାଗା କେନ୍ କେନ୍ ଜାଗା ଖାଇଛନ୍ ଯେ ଦେଖମା। ଇଟା ହନୁମାନ ଖାଇଛନ୍, ଛାଲି ପଡ଼ିଛେ, ଦେଖି ପାରୁଥିବ ଇଟା। ଇଟା ହନୁମାନ ଖାଇଛନ୍। ଆର୍ ଇଟା ଦୁର୍ଗୁଟା କରିଦେଇଛନ୍ ଇ ସାଇଡ୍କେ। ଇଟା ପ୍ରାୟ କେଚକେଚା କରିଦେଇଛନ୍, ଦେଖି ପାରୁଥିବ। ଆରୁ ଇ ଅବସ୍ଥା କରିଦେଇଛନ୍, ସବୁଆଡ଼େ ଗଛ୍ ମାନେ ସବୁ ଉଣ୍ଡଲି ଯାଇଛେ। ଆଉ ଇ ଅବସ୍ଥା ନେ ଏକା ଛାଡ଼ିଛନ୍। ଆର୍ ଇଟା ଇଆଡ଼େ ଅଧିକାଂଶ ଖାଇଛନ୍, ଦେଖି ପାରୁଥିବ ଛାଲି କେନ୍ତା ପକେଇଛନ୍ ଖାଲି ଇଟା। ଓ ଛାଲି ପକେଇ ଦେଇଛନ୍, କେନ୍ତା ଖାଇଛନ୍ ଖାଲି ଧୁରକୁଟା କରି। ଇଆଡ଼େ ତ ବହୁତ ଖାଇଛନ୍, ଇଟା ଛାଲି କେନ୍ତା ପଡ଼ିଛେ ଦେଖି ପାରୁଥିବ। ଇଟା ପୁରା ମୁନୁଷ୍ ରୁକର୍ ବଲିଆ ହିଟେ ହିଟେ ଖାଇଛନ୍ ପୁରା ଇଟା ଦେଖି। ଆଉ ତଲ୍ ଆଡ଼େ ଇଟା ସବୁ ଖାଇ ଦେଇଛନ୍। ଆଉ ଇଆଡ଼େ ଦେଖମା ବେଲେ ଆମର୍ ମଡ଼ିଆ, ମଡ଼ିଆ ବଢ଼ିଆ ହେଇଛେ ଇ ବର୍ଷ। ଖୁପା ଦେଖି ପାରୁଥିବ, ଖୁପା ପୁରା ମସ୍ତ ହେଇଛେ ଖୁପା। ଆଉ ଖୁଟମା ଏଛେନକା ଇଟା ମାନେ ଖୁଟମା, ଇଟା ହେଇଗଲାନ ମଡ଼ିଆ। ଆଉ ଯେନ୍ଟା ଶାଗୁଆ ହେଇଛେ ଇଟା ନି ହେବାର୍ ଥେଲ୍। ଇଆଡ଼େ ତ ବଡ଼ ବଡ଼ ଖୁପା ହେଇଛେ। ଆର୍ ମଡ଼ିଆକେ ବି ଇଟା ହନୁମାନ ମାନେ ସବୁ ଧୁକୁଟା କରିଦେଇଛନ୍ କାଲିକା। ଆଉ ମଡ଼ିଆ ଖୁଟମା, ଆଉ ମୋର୍ ପାଖେ ଅସ୍ତ୍ର ବି ଅଛେ, ଦେଖି ପାରୁଥିବ, ଦା ଆଉ ପାକିଟ୍। ତ ଖୁଟମା ଏଛେନ୍ ମଡ଼ିଆ। ଝୁନଗାରେ ତ ବହୁତ ଅବସ୍ଥା କରିଦେଇଛନ୍, ଦେଖି ପାରୁଥିବ। ଆର୍ ପଛେକା ମଡ଼ିଆ ଖୁଟି ସାରିଲା ପରେ ଝୁନଗା ତୁଲମା। ତ ଲାଷ୍ଟ ଝୁନଗା ତୁଲମା, ପହଲା ତ ମଡ଼ିଆ ଖୁଟମା ଥେନ୍। ତ ଉପର ଆଡ଼େ ଷ୍ଟାର୍ଟ କର୍ମା ଏଛେନକା। ଯା ମହୁଲ ଗଛ୍ ତଲ୍ ପତର ପଡ଼ିଛେ ତ ବଡ଼ ବଡ଼ ଟିକେ ହେଇଛେ। ଇଆଡ଼ୁ ମଡ଼ିଆ ଖୁଟବା ଷ୍ଟାର୍ଟ କର୍ମା ଉପର ଆଡ଼ୁ, ଆରୁ ଇଆଡ଼ୁ କିନ୍ଦ୍ରି କରି ସିଆଡ଼େ ଲାଷ୍ଟ କର୍ମା। ତ ଇଆଡ଼େ ଖୁଟମା ଏଛେନକା। ଇ ମଡ଼ିଆ ହେଇଗଲାନ, ଇଟା ଇ ଖୁପା, ଇ ମଡ଼ିଆ ହେଇଗଲାନ। ବାକି ଇଟା ମାନେ ନି ହେବାର୍ ତେଲ୍, ଯେନ୍ଟା ଶାଗୁଆ ଅଛେ, ଇଟା ଯେନ୍ତା ହେଲା ଏ ଖୁଟମା, ଆଉ ଯେନ୍ଟା ହେଇଛେ ସେଟା ମାନେ ଖୁଟମା, ଇଟା ମାନେ ହେଇଗଲାନ। ଆଉ ଯେତେ ଯେତେ ଲାଲ୍ ଲାଲ୍ ଦିଶୁଛେ ସେତେ ଖୁଟମା। ଇଟା ଦେଖି ପାରୁଥିବ ଲାଲ୍ ଲାଲ୍, ବାକି ବହୁତ୍ ହେଇଗଲାନ ମଡ଼ିଆ, ଯେନ୍ଟା କି ଇଟା ଲାଷ୍ଟ ଟାଇପ୍ରେ ଖୁଟା ହେବା ମଡ଼ିଆ। ଆଉ କି ଖୁଟି ତ ନି ହୁଏ, ଦା ଥି କାଟବାର୍ ପଡ଼ବା। ଇଟା ଟିକେ ବହୁତ୍ ଷ୍ଟ୍ରଙ୍ଗ ରହେସି ଇଟା, ଏନ୍ତା ଖୁଟି ନି ହୁଏ ଇଟା। ପୁରା ଏନ୍ତା ଖୁଟବାଟା ମୁସ୍କିଲ୍ ହେ, ତ ଦା ଥି କାଟଲେ ଜଲ୍ଦି ଜଲ୍ଦି ହେବା। ଦାରେ କାଟମା ଇଟା। ବେଲୁର୍ 5 ବାଜିଗଲାନ। ଆଉ ଇଆଡ଼େ ଦେଖିପାରୁଥିବ, ସୂର୍ଯ୍ୟ କିରଣ ଟିକେ ଟିକେ ପଡୁଛେ ତେଲ୍। ଆଉ ଏଛେନକା ଅଧା ଘଣ୍ଟା 5 ବାଜିଲା ପରେ ବେଲ୍ ବୁଡ଼ି ଯିବା ନ, କାଏଁ ବେଲେ ଶୀତ୍ ଦିନେ ଟିକେ ଜଲ୍ଦି ବେଲ୍ ବୁଡ଼ସି। ଦିନର୍ ସମୟଟା କମ୍ ରହେସି, ରାତିର୍ ସମୟ ଟିକେ ଅଧିକା ରହେସି। ଆଉ ଇଆଡ଼େ ଦେଖିପାରୁଥିବ, ମଡ଼ିଆ ଖେଡ଼୍ ମାନେ କେତେ ଅଛେ ତେଲ୍, ସବୁ ନି ସରବାର୍ ତେଲ୍। ଆଉ ମଡ଼ିଆ ଥରକେ ଖୁଟ୍ଲେ ନି ସରେ, ଦୁଇଥର କରି ଖୁଟବାର୍ ପଡ଼୍ସି। ଆଉ ଅଧା ଇଆଡ଼େ ଦେଖିପାରୁଥିବ, ଇଟା ଶାଗୁଆ ଶାଗୁଆ ଆସୁଛେ ତେଲ୍। ଇଟା ପାକିଟ୍ ଦେଖିପାରୁଥିବ, ଇଟା ପାକିଟ୍। ସକାଲେ ଇଥି ପୁରା ପାକଟେ ନିଆ ହେଇଥିଲା, ଏଛେନକା ମୁହଁ ବନ୍ଧା ପାକଟେ ଭଲିଆ ହେଇଯିବା ତେଲ୍। ଆଉ ଏଛେନ୍ ଯିମା ତ ପାଟନାଗଡ଼େ ଆମର୍ ମିଟିଂଟେ ବି ଅଛେ, ଜଲ୍ଦି ଯିବାର୍ ପଡ଼ବା, 6 ବଜେ ମିଟିଂ ଅଛେ ଆମର୍, ଯେନ୍ଟା କି ଇଲେକ୍ଟ୍ରି ସାମାନ ଉପରେ ଅଛେ, ଯେନ୍ଟା କି ବଜାଜ କମ୍ପାନୀ ତରଫ ମିଟିଂ ଅଛେ। ତ ଫଟାଫଟ ଯିମା ଘରକେ, ତାପରେ ତୟାର ହେଇକରି ଯିମା ଏଛେନ୍ ପାଟନାଗଡ଼। ପ୍ରାୟ ସବୁ ଆସୁଛନ୍, 95% ଇଲେକ୍ଟ୍ରିସିଆନ୍ ଆସୁଛନ୍। ତ ଆପଣମାନେ ତ ଇହାଦେ ସବୁଠାରୁ ୱେରିଂ କରୁଛନ୍, ଆଉ ପ୍ରାୟ ୱେରିଂରେ ଆମର ପେନାଲ ଲାଇଟ୍ ଇହାଦେ ପ୍ରାୟ ଲାଗୁଛେ, ପ୍ରାୟ ଘରେ ବି ଲାଗୁଛେ, ସୋରୁମ୍ ମାନକୁ ଲାଗୁଛେ, ଦୁକାନ ମାନକୁ ଲାଗୁଛେ। ଘର ମାନକୁ ବି ଲାଗ୍ଲାନ ପେନାଲ ଲାଇଟ୍। ଏବେ ପ୍ରାୟ କାଣା ଅଛେ, ଲୋକର ଜାଗା ନାଇଁ ଏବେ, ତ ଭେଣ୍ଟିଲେସନ୍ ସୁବିଧା ନାଇଁ, କାନ୍ଥି ବି ଛୋଟ ହେଇଗଲାନ। ତ ସେ ଦୃଷ୍ଟିରୁ ପ୍ରାୟ ସିଲିଂ ହେଲେ ସିଲିଂର ଲାଇଟ୍, ପେନାଲ ଲାଇଟ୍ ଲାଗବାଟା ଗ୍ୟାରେଣ୍ଟି। ଗ୍ୟାରେଣ୍ଟି ହେ। ଆଜ୍ଞା। ତ ସେଥିଲାଗି ଏବେ ବର୍ତ୍ତମାନ ପେନାଲ ଲାଇଟ୍ ସବୁ ଜାଗାରେ ହିଁ ଲାଗୁଛି। ଆରେ ପଛ, ପଛ, ପୁରା ପଛ। ମୁଇଁ ହେଟାକୁ ନମ୍ବର ନେଇଛେଁ, ମୁଇଁ ଆଜି ହ୍ୱାଟ୍ସଆପ୍ କରୁଛେଁ। ଫାଇନାଲି ବଜାଜ କମ୍ପାନୀ ତରଫରୁ ମିଟିଂ ସରଲା। ଆଉ ଇଆଡ଼େ ଦେଖିପାରୁଥିବ, ତ ମିଟିଂ ସରଲା, ତ ଯେ ଯେନ୍ ଆଡ଼େ କଥାବାର୍ତ୍ତା ହଉଛନ୍। ଆଉ ଦେଖିପାରୁଥିବ, ଏଇ ପ୍ରକାର ସବୁ ପ୍ରକାର ମାହୋଲ। ଆଉ ଇଆଡ଼େ ଲାଇଟ୍ ଫିଟିଂ ସବୁ କରାହେଇଥିଲା ବଜାଜ କମ୍ପାନୀ ତରଫରୁ, ଦେଖିପାରୁଥିବ। ଆଉ ଇଆଡ଼େ ବଜାଜ ଲାଇଟ୍ ଫାଇଟ୍ ସବୁ କିଛି ଅଛେ। ଆଉ ଇଆଡ଼େ ଦେଖିପାରୁଥିବ, ବଜାଜ ବ୍ୟାନର ଫ୍ୟାନର ମରା ହେଇଛେ। ଆଉ ସାଇଡ୍ ଆଉ ଇଆଡ଼େ ଦେଖିପାରୁଥିବ, ସମସ୍ତେ ଭାଇମାନେ ଇଆଡ଼େ ସିଆଡ଼େ ଅଛନ୍, ଆଉ ସମସ୍ତେ ବିଜିରେ ଅଛନ୍ କଥାବାର୍ତ୍ତା ହେବା। ଇଟା ଆମର ପ୍ରଶାନ୍ତ ମିସ୍ତ୍ରୀ, ଏକ ନମ୍ବର ମିସ୍ତ୍ରୀ, ଏଇଟା ଖୋଲୁଛନ୍। ଦେଖିପାରୁଥିବ, ଏଇଟା ଭାବୁଛନ୍ କାଁ ହେଲା ହୋ, ଖୁଲ। ଆଉ ଏଇଟା ଲାଇଟ୍ ଫାଇଟ୍ ମାନେ ଯେନ୍ଟା ଲଗା ହେଇଥିଲା, ଯେନ୍ ଖୁଲା ଖୁଲି ଚାଲିଛେ ଯେନ୍। ଫାଇନାଲି ଖାନା ଖାଇବାର ଟାଇମ୍ ଆସିଗଲା, ଦେଖିପାରୁଥିବ। ଆଉ ଇଆଡ଼େ ଖାନା ବି ରେଡ଼ି ଅଛି। ଆଉ ଇଆଡ଼େ ଦେଖିପାରୁଥିବ ଆଇଟମ୍। ଆଉ ଗୋଟେ ପିଲା ବାହାରି ଥିଲା ଭଲ। ଆଉ ଇଆଡ଼େ ସୁରାଟ ଫୁରାଟ ବି ସବୁ କିଛି ଦେଖିପାରୁଥିବ।